ଜୟ ଜଗନ୍ନାଥ, ନମସ୍କାର, ମୋର୍ ନାଁ ଆକାଶ, ସ୍ୱାଗତ ଜଣାଉଛେଁ ମା ବସ୍ତ୍ରାଳୟ ସମ୍ବଲପୁରୀ ଦୁକାନକେ। ଆଜି ମୁଇଁ ସମ୍ବଲପୁରୀ ଶାଢ଼ୀର କିଛି କିଛି ତାର ନୂଆ କଲେକ୍ସନ ଯେନ୍ଟା କେତେଟା ଆଇଛେ, ମୁଇଁ ସେଥିରୁ ବାଛିକି 10ଟା ଶାଢ଼ୀ ଦେଖାମି, ହେଲା। ତ ଦେଖୁନ୍, ଶାଢ଼ୀର ଡିଜାଇନ କେନ୍ତା ଅଛେ, ପ୍ରାଇସ୍ କେନ୍ତା ଅଛେ, ଦେଖେଇ ଦଉଛେଁ। ନୂଆ ନୂଆ ଡିଜାଇନ ଯେନ୍ଟା ଆଇଛେ, ଏଇଟା ଗୋଟେ ଦେଖୁନ୍, ଏଇଟା ଯେନ୍ଟା ପଡ଼ବା ଆପଣମାନଙ୍କୁ 7900 ଟଙ୍କା ପଡ଼ବା, ଅଲ୍ ଇଣ୍ଡିଆ ଫ୍ରି ଡେଲିଭରି। ଆପଣ ଆଡ୍ରେସ୍ ଦେବେ ବୋଲେ ଆମେ ହୋମ୍ ଡେଲିଭରି କରିଦେମୁ। ଏଇଟା ଗୋଟେ ଦେଖୁନ୍, ତାର କଲର କମ୍ବିନେସନ କେନ୍ତା ଅଛେ ଦେଖୁନ୍, ତାର ଆଞ୍ଚଲ କେନ୍ତା ଅଛେ ଦେଖୁନ୍। ଟୋଟାଲ ବଡିରେ ଏଟା ଏନ୍ତା ଡିଜାଇନ ଆସବା। ଦେଖୁନ୍, ତାର ଆଞ୍ଚଲ ଡିଜାଇନ ଏନ୍ତା ଆସବା। ଆର୍ ଟୋଟାଲ ବଡିର ଡିଜାଇନଟା ଏନ୍ତା ଆସବା। ଦେଖୁନ୍, ଏଟା ଆପଣମାନଙ୍କୁ ପଡ଼ବା 7900 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, ଡିଜାଇନ ସେମ୍ ଅଛେ। ଏଟା ଗୋଟେ ଦେଖୁନ୍, ଡିଜାଇନ ସେମ୍ ଅଛେ, ଏଟା ବି ସେମ୍ ପ୍ରାଇସ୍ ଅଛେ, କଲର ଅଲଗା ଅଛେ। ବହୁତ ବଢ଼ିଆ ସୁନ୍ଦର ୟୁନିକ୍ କଲର କମ୍ବିନେସନ ହେଇଛେ। ନାଇଁ, ବର୍ଡର ସେ ଯେନ୍ଟା କି ମେରୁନ୍ ଅଛେ। ଦେଖୁନ୍, ଆଉ ଇ ସାଇଡର ବାନ୍ଧ ଡିଜାଇନଟା ବହୁତ ସୁନ୍ଦର ଦେଖାଯାଉଛି, ସାଇଡର ବାନ୍ଧ ଡିଜାଇନଟା। ଏଟା ଦେଖୁନ୍, ତାର ଆଞ୍ଚଲଟା କିଛି ଏନ୍ତା ଆସବା, ଯେନ୍ଟା କି ତାମାନେ ଚକ୍ର ଚକ୍ର ଡିଜାଇନ ଅଛେ, ଥାଇକିରି ଲହର ଡିଜାଇନ ହେଇକିରି ଅଛେ। ଆଉ ତାର ବ୍ଲାଉଜ ପିସ୍‌ଟା ଏଟା ଆସବା, ଯେନ୍ଟା କି ତାମାନେ ବର୍ଡର ବ୍ଲାଉଜ ପିସ୍ ମ୍ୟାଚିଂ ଆସବା। ଏଟା ବି ଆପଣମାନଙ୍କୁ 7900 ଟଙ୍କା ହିଁ ପଡ଼ବା। ଆଉ ଏଟା ଗୋଟେ ଦେଖୁନ୍, ଏଟା ବି ଆଉ ଗୋଟେ ବଢ଼ିଆ ୟୁନିକ୍ କଲରଟେ ହେଇଛେ। ଏଟା ଆପଣମାନଙ୍କୁ ପଡ଼ବା 8400 ଟଙ୍କା ପଡ଼ବା। ଯେନ୍ଟା ଏଟା ସାଇଡ ବର୍ଡରରେ ଏଟା ହରିଣର ଡିଜାଇନ ଅଛେ। ଦେଖୁନ୍, ଟୋଟାଲ ବଡିର ଡିଜାଇନ ଏନ୍ତା ଆସବା, ଯେନ୍ଟା କି ଲାଇଟ୍ କଲର ଅଛେ, ଜାମ୍ବୁ କଲର ଆଞ୍ଚଲ। ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ। ଆଉ ତାର ବର୍ଡର ସାଇଡରେ ଏନେ ହରିଣ ଡିଜାଇନ ଥାଇକରି ସାଇଡରେ ମାଛର ବର୍ଡର ଅଛେ, ଯେନ୍ଟା ଏଟା କି ଆପଣମାନଙ୍କୁ ପଡ଼ବା 8400 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, ଏଟା ବି ଆପଣମାନଙ୍କୁ 8400 ଟଙ୍କା ହିଁ ପଡ଼ବା। ଆଉ ଇତାର ଡିଜାଇନ କେତେ ବଢ଼ିଆ ୟୁନିକ୍ ଡିଜାଇନ ଅଛେ ଦେଖୁନ୍। ଟିକେ ପାଖକୁ ଆସୁନ୍, ପାଖୁ ଡିଜାଇନଟା ଦେଖୁନ୍, ଜାନିପାରିବେ। ଦେଖୁନ୍, ପାଖୁ ଡିଜାଇନଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଡିଜାଇନ ହେଇଛେ। ଏଇଟା ମାନେ ଗଛର ଡିଜାଇନ ଅଛେ, ସାଇଡରେ ଏଟା ମାଛ ବର୍ଡର ଅଛେ। ତ ଦେଖୁନ୍, ଏତାର ଟୋଟାଲ, ଆଉ ଇତାର ଆଞ୍ଚଲ ଯଦି ଦେଖମା ବୋଇଲେ, ଏତାର ଆଞ୍ଚଲରେ ବି ଇ ବର୍ଡର ପ୍ୟାଟର୍ନ ଅଛେ, ଯେନ୍ଟା ଅଧିକା ବର୍ଡର ଡିଜାଇନ ଅଛେ। ଆଉ ଇତାର ବ୍ଲାଉଜ ପିସ୍ ଯଦି ଦେଖମା ବୋଇଲେ, ତାର ବ୍ଲାଉଜ ପିସ୍‌ଟା ବର୍ଡର ସାଙ୍ଗେ ମ୍ୟାଚିଂ ଆସବା, ଯେନ୍ଟା କି ବ୍ଲୁ କଲର ଅଛେ। ଏଟା ବି କପଡ଼ା ବହୁତ ଫାଇନ୍ ଆସବା, କପଡ଼ା କ୍ୱାଲିଟିରେ କିଛି ବି କମ୍ପ୍ଲେନ୍ ନା ଆସେ, କଲରରେ କିଛି କମ୍ପ୍ଲେନ୍ ନା ଆସେ। ଆପଣମାନେ ଡିଜାଇନ ଚଏସ୍ କରବାର କଥା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ସେ ପାଖାପାଖି କଲର କମ୍ବିନେସନରେ, ଯାର ଖାଲି ପ୍ରାଇସ୍ ଅଲଗା ଅଛେ, ଡିଜାଇନ ବି ଅଲଗା ଅଛେ, ଯେନ୍ଟା କି ତଲି ସାଇଡରେ ତିନିଟା ବର୍ଡର ଅଛେ, ବାନ୍ଧର ଡିଜାଇନ ବି ଅଛେ। ଏଟା ମାନେ ଆପଣମାନଙ୍କୁ ପଡ଼ବା 9100 ଟଙ୍କା ପଡ଼ବା ଏଟା, free home delivery all India। ଏଟା ଗୋଟେ ଦେଖୁନ୍, ଟୋଟାଲ ବଡିର ଡିଜାଇନ ଏନ୍ତା ଆସବା। ତାର ଯଦି ଆଞ୍ଚଲ ଯଦି ଦେଖମା ବୋଇଲେ, ଆଞ୍ଚଲର ଡିଜାଇନ ଏନ୍ତା ଅଛେ ଦେଖୁନ୍। ଆଉ ଏଟା ତାର ବ୍ଲାଉଜ ପିସ୍‌ଟା ଏଟା ଆସବା। ବ୍ଲାଉଜ ପିସ୍‌ଟା ହେନ୍ତିଥିରେ ସବୁଥିରେ ବର୍ଡର ସାଙ୍ଗେ ମ୍ୟାଚିଂ ହିଁ ଆସବା। ବର୍ଡର ଆଞ୍ଚଲ ଯେନ୍ କଲର ଥିବା, ବ୍ଲାଉଜ ପିସ୍ ବି ସେମ୍ କଲର ହିଁ ଆଏସି। ଏଟା ଦେଖୁନ୍, ଟୋଟାଲ ବଡିର ଡିଜାଇନଟା ଏନ୍ତା ଆସବା। ଯେନ୍ଟା ପଡ଼ବା, ଏଟା ଆପଣମାନଙ୍କୁ ପଡ଼ବା 9100 ଟଙ୍କା ପଡ଼ବା। ଆଉ ଗୁଟେ ହେଇ 9100 ଟଙ୍କାର ପ୍ରାଇସ୍‌ର ଏକା ଆଉ ଗୁଟେ ଦେଖୁଛେଁ, ଦେଖୁନ୍। ଇତାର ତଲି ସାଇଡରେ ଯେନ୍ଟା କି ଚାରଟା ବର୍ଡର ଅଛେ, ଏକ, ଦୁଇ, ତିନି, ଚାର, ଛୋଟ ଛୋଟ କରି ଗୁଟେ ଫୁଲ, ଯୁଡ଼େ ଫୁଲ, ତିନିଟା, ଚାରଟା ଏନ୍ତି ହେଇକିରି ଅଛେ ତାମାନେ। ଏଟା ବି ଆପଣମାନଙ୍କୁ 9100 ଟଙ୍କା ହିଁ ପଡ଼ବା। ଏତାର ଆଞ୍ଚଲ ଡିଜାଇନ ପହିଲା ଦେଖିଦେମା, ଦେଖୁନ୍। ଆଞ୍ଚଲ ତାମାନେ ପଦ୍ମରେ ଶଙ୍ଖ ଅଛେ ଆଞ୍ଚଲ ଡିଜାଇନଟା। ତାର ବ୍ଲାଉଜ ପିସ୍‌ଟା ବ୍ଲୁ ହିଁ ଆସବା। ଏଟା ଗୋଟେ ଦେଖୁନ୍, ଆର୍ ଟୋଟାଲ ବଡିର ଡିଜାଇନ ଏନ୍ତା ଆସବା। ଆଉ ଗୋଟେ ଦେଖୁଛେଁ, ଏଟା ବି ବହୁତ ବଢ଼ିଆ ସୁନ୍ଦର ଡିଜାଇନଟେ ହେଇଛେ, ଯେନ୍ଟା କି ଆପଣଙ୍କୁ 9400 ଟଙ୍କା ପଡ଼ବା ଏଇ ଶାଢ଼ୀ। ଦେଖୁନ୍, କଲର ବାନ୍ଧ ଡିଜାଇନଟା କେନ୍ତା ଅଛେ ଦେଖୁନ୍, ଡବଲ ବର୍ଡର ହେଇକରି ଚଉଡ଼ା ବାନ୍ଧ ଡିଜାଇନ ଦେଇଛେ, ଟୋଟାଲ ବଡିର ଡିଜାଇନ ଏନ୍ତା ଆସବା। ଏଟା ବି ବହୁତ ବଢ଼ିଆ ୟୁନିକ୍ ଡିଜାଇନଟେ ହେଇଛେ। ତାର ଆଞ୍ଚଲ ଯଦି ଦେଖମା ବୋଇଲେ ଆଞ୍ଚଲ ବ୍ଲାକ୍‌ରେ ଆସବା, ବ୍ଲାକ୍‌ରେ ଆସବା। ତାର ବଡିଟା ଦେଖୁନ୍, ରାମା ଗ୍ରୀନର ବଡି ଅଛେ। କପଡ଼ା ବହୁତ ଫାଇନ୍ କପଡ଼ା ଅଛେ, ସଫ୍ଟ ଆସବା ପୁରା। ଏଟା ଆପଣମାନଙ୍କୁ 9400 ଟଙ୍କା ପଡ଼ବା। ଏଟା ଆଉ ଗୁଟେ ଦେଖଉଛେଁ, ଡିଜାଇନ ଇଟା ସେମ୍ ଡିଜାଇନ ଅଛେ, ଇଟାର କଲର ଅଲଗା ଅଛେ, ପ୍ରାଇସ୍ ବି ସେମ୍ ଅଛେ। କେତେ ବଢ଼ିଆ ୟୁନିକ୍ କଲରଟେ ହେଇଛେ ଦେଖୁନ୍। ଏଟା ବି ଆପଣମାନଙ୍କୁ 9400 ଟଙ୍କା ହିଁ ପଡ଼ବା। ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ କେନ୍ତା ଅଛେ। ଆଉ ଟୋଟାଲ ବଡିର ଡିଜାଇନ ଦେଖୁନ୍। କପଡ଼ା ତ ବହୁତ ବଢ଼ିଆ ଆସେ, ଏଥି ସୁନ୍ଦର ସୁନ୍ଦର କଲର ମାନେ ଆସିଛେ, ଯେନ୍ଟା କି ଏଟା ବି ଗୁଟେ ଦେଖୁନ୍, ଡିଜାଇନ ସେମ୍ ଅଛେ, ତିନ୍ ପିସ୍ ଯେନ୍ ସେମ୍ ଡିଜାଇନ, କଲର ଅଲଗା ଅଛେ। ଦେଖୁନ୍, କେତେ ବଢ଼ିଆ କଲର ଅଛେ। ଏଟା ଦେଖୁନ୍, ଏଟା ତାର ଆଞ୍ଚଲଟା ଆସବା ଏ ଶାଢ଼ୀର, ଆର୍ ତାର ଆସବା ବ୍ଲାଉଜ ପିସ୍ ଦେଖୁନ୍। ଯେନ୍ଟା କି ଇ ଶାଢ଼ୀର ବ୍ଲାଉଜ ପିସ୍‌ରେ କାମ ହେଇଛେ, ବ୍ଲାଉଜ ପିସ୍‌ରେ ଟୋଟାଲ ଫୁଲ ବ୍ଲାଉଜ ପିସ୍ କାମ ହେଇଛେ। ଆଉ ତାର ବଡିଟା ଆଉ ଥରେ ଦେଖୁନ୍। ତାର আগର ଶାଢ଼ୀ ବି ଦେଖେଇଥିଲି ବି, ଇ ଶାଢ଼ୀରେ ବି ବ୍ଲାଉଜ ପିସ୍ କାମ ଅଛେ। ଦେଖୁନ୍, ଟୋଟାଲ ବ୍ଲାଉଜ ପିସ୍ ଇ ଶାଢ଼ୀରେ ବି କାମ ହେଇଛେ, ବାନ୍ଧ କାମ ହେଇଛେ। ଆଉ ଗୋଟେ ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ ଶାଢ଼ୀର ଦେଖୁନ୍, ଏଇଟା ବି ଆପଣଙ୍କୁ 9400 ଟଙ୍କା ପଡ଼ବା। ଏତାର ବର୍ଡର ଦେଖୁନ୍ କେନ୍ତା ଅଛେ, ତାର ବଡିର ଡିଜାଇନ ଦେଖୁନ୍, ପୁରା କ୍ଲିୟର ଅଛେ, ଫାଇନ୍ କାମ ବି ହେଇଛେ। ଦାମ ବି ଯେନ୍ତା ଅଛେ, ଶାଢ଼ୀ କାମ ବି ହେନ୍ତା ଅଛେ। ଏଇଟା ଦେଖୁନ୍, ତାର ଆଞ୍ଚଲଟା ଏନ୍ତା ଆସବା, ଆଉ ଏତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା, ଯେନ୍ଟା କି ଖାଲି ବର୍ଡର କାମ, ବର୍ଡର ଅଛେ। ଆଉ ଏତାର ଟୋଟାଲ ବଡିର ଡିଜାଇନଟା ଦେଖୁନ୍। ଏଟା ଆପଣଙ୍କୁ 9400 ଟଙ୍କା ପଡ଼ବା। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ପସନ୍ଦ ଆସିଥିବା। ଭେଟ ପଡ଼ମା ଆଗଲା ଭିଡ଼ିଓରେ, ରହିଲି, ନମସ୍କାର।